ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ସବକେ ମୋର୍ ଜୁହାର୍। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲସେ ଅଛୁଁ, ଆଶା କରୁଛେଁ ଆପଣମାନେ ଭଲସେ ଥିବେ। ସକାଳୁ ଇଟା ଉଠି ଯାଇଛେଁ ଆଉ ବାହାରେ ବାବୁ ସାଙ୍ଗେ ବସିଛେଁ ସିଡ଼ିରେ। ସକାଳୁ ଆଜି ଟିକେ ଲାଗୁଛେ ଥଣ୍ଡା ଥଣ୍ଡା, ହେଥିଲାଗି କାମ୍ ଗୁଡ଼ା ଦୁ ସାରି ଦେଇକରି ବସିଛେଁ, ଟିକେ ବାଲ୍ ବୁଲା ଟିକେ କୁରେଇ ହେଇକନି ବାବୁ ଲାଗି ଖାଇବା ପିଇବା ଟିକେ ବନାମି ବୋଲିକରି। ଇନେ ବସଲା ବେଲେ ଦେଖୁଛନ୍, ବାବୁ ପାନିଆକେ ଧରିକିନା ହଇରାଣ କରୁଛେ। ସକାଲୁ ଉଠଲା ବେଲେ ତାର୍ ଖେଲ୍ ଆରମ୍ଭ ହେଇଯାଉଛେ, ତ ବି ଦେଖୁଛନ୍, ମତେ କୁଢ଼େଇ ନାଇଁ ଦଉଛେ। ସକାଲୁ ଉଠଲେ ମା'ର କେତେ କାମ୍ ଆପଣମାନେ ତ ଜାନିଥିବେ। ମୁଇଁ ଇନ କାଣା କରୁଛେଁ, ଜଲ୍ଦି ଟିକେ କୁଣ୍ଡେଇ କୁଣ୍ଡା ହେଇକରି ରୋଷେଇରେ ବସ୍ମି କହିକରି ଚୁଲି ଚୁଲା ଜଳେଇକରି ଇନ ମୁଇଁ ବସି ପଡ଼ିଛେଁ ରୋଷେଇ କରବାର୍ ଲାଗି। ଆଉ ଆଜି ତ କିଛି ସ୍ପେଶାଲ୍ ନାଇଁ ଏକା ବନି, ଛୋଟିଆ ନାସ୍ତାଟେ ହିଁ ବନାମି, କାଇନା ଇଟା ଭାତ୍ ଭାଜ୍ବା ଲାଗି କହିକରି, କାଇନା ପାଗଟା ଟିକେ ଥଣ୍ଡା ଥିଲା ତ ଭାତ ଟିକେ ବଳି ଯାଇଛେ। ଆଉ ଦେଶୀ ଚାଉଲ୍ ଟିକେ କାଣା କିନି ଭଲ୍ ଲାଗ୍ସି, ହେଥିଲାଗି ଭାତ୍ ଭାଜିଲେ ବି ଟିକେ ଖାଇବାର୍ ଲାଗି ଭଲ୍ ଲାଗ୍ସି। ହେଥିଲାଗି ମୁଇଁ ବାସି ଭାତ୍କେ ପଖାଲ୍ ନାଇଁ କରିକିନା ମୁଇଁ ଏନେ ଭାଜି ଦଉଛେଁ ଭାତ୍। ତେଲ୍ ଟିକେ, ନୁନ୍ ଟିକେ ଦେଇକରି, ହଲ୍ଦି ଟିକେ ଆଉ ପିଆଜ୍ ଟିକେ ଦେଇକରି ଦେଖୁଛନ୍, ଏନ ମୁଇଁ ମୁଗ୍ଫୁଲି ଟିକେ ପକେଇ ଦେଇଛେଁ। ଆଲୁ କି ଅଲଗା ପରିବା ବି ପକେଇଲେ ଭଲ୍ ଲାଗ୍ସି। ଆଉ ମୁଇଁ ଏନେ ପୋହାର ଷ୍ଟାଇଲ୍ରେ ହିଁ ଇଟା ମୁଇଁ ବନେଇ ଦଉଛେଁ, ତାକି ଖାଇବାର୍ ଲାଗି ଭଲ୍ ଲାଗ୍ବା। ଆଉ ଏଠି ଦେଖୁଛନ୍ ଯେ ବାସି ଭାତ୍ ଯେନ୍ଟା କି ଇଟା ମୁଇଁ ରଖି ପକେଇଥିଲି, ସେଟାକେ ଏନେ ଭଲସେ ଟିକେ ଘାଣ୍ଟି ଦେମି। ଆଉ ଇଟା କାଣା କିନି ଅଲଗା ଟମାଟର୍ ଦେଇଥିଲେ ବି ଭଲ୍ ଲାଗିଥିତା, କିନ୍ତୁ ମୁଇଁ ଶୁଖା ଶୁଖା ଟିକେ ଭାଜି ଦଉଛେଁ ଯେ ଭଲ୍ ଲାଗ୍ବା ଖାଇବେ ସଭେ କହିକରି। ମୁଇଁ ଇଟା ଯେନ୍ଟା କରୁଛେଁ, ବାବୁ ତ ହେନ୍ତା ନାଇଁ ଏକା ଖାଏ। ତାର୍ ଆଗରୁ ମୁଇଁ ତାକେ କାଣା କରୁଛେଁ ନେ, ଗ୍ୟାସ୍ରେ ତାର୍ ଲାଗି ମୁଇଁ ମାନେ ଦାଲିଆ ହିଁ ବନେଇ ପକେଇଛେଁ ଆଗରୁ, ସେ ଦାଲିଆ ଖାଇବା କହିକରି। ଥଣ୍ଡା ଭାତଟା ଯେହେତୁ ଆମେ ଖାଇମୁ, ତ ମୁଇଁ ଇନ ନୁନ୍ ଟିକେ ଦେଇକରି ଭଲସେ ମିଶେଇ ନେଇଛେଁ, ତାକି ଭଲ୍ ଲାଗ୍ବା। ଚିନି ଟିକେ ଦେମି ବୋଲି ଭାବୁଥିଲି, ହେଲେ ନାଇଁ ପକେଇନ, କାଇନା ନୁନ୍ ଟିକେ ଦେବାଟା ହିଁ ସବୁଠୁ ବେଟର୍ ହେବା, କାଇନା ଥଣ୍ଡା ଭାତଟେ ଆଉ ନୁନ୍ ଟିକେ ସବୁଆଡ଼େ ଭଲସେ ଘାଣ୍ଟି ଦେଲେ ଭଲ୍ ଲାଗ୍ବା। ପୋହାରେ କାଣା କିନି ପୋହା ଷ୍ଟାଇଲ୍ରେ ଟିକେ ବନାଅ ବୋଲି ମତେ କହୁଥିଲେ, ହେଲେ ମୁଇଁ ନାଇଁ ବନେଇନ। ତ ବି ମୋର୍ ଏଠି ଖାଇବାର ସବୁ ରେଡ଼ି ହେଇଯାଇଥିଲା, ଭାତ୍ ଭାଜିଥିନି। ବାବୁ ଲାଗି ଦେଖୁଛନ୍, ଦାଲିଆ ଟିକେ ଖୁଆଇଦେମି କହିକରି କରୁଛନ୍ ଯେ ଦେଖୁଛନ୍, ତାକେ ସବୁ ଖାଇଲା ଟାଇମ୍ରେ ହିଁ ତାର୍ ମସ୍ତି ସବୁ ଦେଖୁଛନ୍, ଛିଙ୍କବା, ନାଇଁ ଖାଏ କହି ଦୁନିଆ ବାହାନା କରବା। ତାକେ ଖୁଆଉଛେଁ ମୁଇଁ, ମୁଇଁ ଖାଉଛେଁ, ତାକେ ମତେ ଦେଖିକରି ହେଲେ ଖାଇବା କହିକରି। ସକାଲେ ଉଠଲେ ଯାହା ଖାଇବା ପିଇବା ତ ବନା ହଁ, ଇଟା ଏକା ଘଣ୍ଟେ 2 ଘଣ୍ଟା ଲାଗିଯାଏସି। ଛୁଆକେ ବସାବ, ଖୁଆବ, ଦେଖୁଛନ୍ ଆପଣମାନେ କେନ୍ତା ନାଟକ୍ ଚାଲିଛେ ତାର୍, ନାଇଁ ଖାଏ କହିକରି। ଆଉ ବହୁତ ଦିନ ପରେ ବାବୁକେ ବି ଦାଲିଆ ମୁଇଁ ଇଟା ଦଉଛେଁ, ତ ତାକେ ବି ଭଲ୍ ନାଇଁ ଲାଗ୍ବା ବୋଧେ, ସେ ଟିକେ ନେ ଗେଁ ଗେଁ କରୁଥିଲା। ମୁଇଁ ତାକେ ଖୁଏଇ ଦେଇ ସାରିକିନା ଭେଣ୍ଡି ଟିକେ ଫ୍ରିଜ୍ରେ ଥିଲା, ତ ମୁଇଁ କାଢ଼ି ପକାଲି। ଭେଣ୍ଡିଟା ବେଶୀ ଦିନ ଫ୍ରିଜ୍ରେ ରହଲେ ଭଲ୍ ନାଇଁ ଲାଗେ। ହେଥିର୍ଲାଗି ମୁଇଁ ଆଜି ଭେଣ୍ଡି ଭଜାଟା କରିଦେବାଟା ସବୁଠୁ ବେଟର୍ ହେବା ବୋଲି ଭେଣ୍ଡିକେ ଆଗରୁ କାଟି ଦେଇଛେଁ। ଆଗରୁ କାଟୁଛେଁ ଏଥିର୍ଲାଗି କି ଟିକେ ଶୁଖେଇ ଦେଲେ ଭଲ୍ ଲାଗ୍ବା। ଆଉ ଶୁଖି ବି ଯିବା, ତାର୍ ପାଣି ଅଂଶ ଛାଡ଼ିଯିବା। ମୁଇଁ ଇନ ଗୁଟେ ଲେମ୍ବୁ ନେଇଥିନି, ଆଉ ଦେଖୁଛନ୍, ଲେମ୍ବୁ ସାହାଯ୍ୟରେ ଏଟା ଚାକୁକେ ଟିକେ ମୁଇଁ ତାର ରସ ଲଗେଇ ଦଉଛେଁ, କାହିଁକିନା ଯେନ୍ ଭେଣ୍ଡିର ଯେନ୍ ପାଣି ଛାଡ଼ୁଥିସି, ଅଠାଳିଆ ହେଉଥିସି ନା, ସେଟା ଟିକେ କମ୍ ହେବା ଆଉ ନାଇଁ ଲାଗେନ। ଆଉ ମୁଇଁ ଏନେ ସବୁ ଭେଣ୍ଡିକେ ଛୋଟ୍ ଛୋଟ୍ କରିକେ କାଟିକି ନେଇଯିମି, କାହିଁକିନା ବୋଲେ ମୁଇଁ ଭଜା କରବାର୍ ଅଛେ। ଆଉ ଭେଣ୍ଡିକେ ମୁଇଁ ପ୍ରାୟ ଶୁଖେଇ କରି ହିଁ ଭାଜ୍ସି। ଆଉ ଭାଜ୍ଲା ବେଲେ କାଣା କିନି ସେ ତାର୍ ପାଣି ଅଂଶ ନାଇଁ ରହେନ, ବଢ଼ିଆ ହେଇ ଭାଜି ହେଇଯାଏସିନ। ହେଥିର୍ଲାଗି ବୋଲିକରି ଏଠି ମୁଇଁ କାଟୁଛେଁ, ଖରା ବି ଟିକେ ହେଇ ଆସ୍ଲାନ ତ ମୁସ୍ମୁସି ଖରାରେ ଟିକେ ମୁଇଁ ଶୁଖେଇଦେମି ବୋଲି। ଭେଣ୍ଡି କାଟ୍ଲା ବେଲେ ଦେଖୁଛନ୍ ତ ବାବୁ ଇନେ ମତେ କରୁଛେ ହଇରାଣ, ଆଉ ସବୁ ଭେଣ୍ଡିକେ ବିଛି ବୁଛା ଦଉଛେ। ଇନେ ମୋର୍ ଭେଣ୍ଡି କଟା ଦେଖୁଛନ୍ ହେଇଯାଇଥିଲା, ତ ବି ଆସି ମତେ ଘାଣ୍ଟୁଛେ। ମୁଇଁ ଏଠି ନେଇକିନା ଭେଣ୍ଡିକେ ଖରାନେ ଶୁଖେଇ ଦେଇଛେଁ, ଶୁଖ୍ଲେ ବୋଲେ ଭାଜ୍ମି। ତ ଆଜିର ଭିଡ଼ିଓ ଏତିକିରେ, ଆଉ ପୁଣି ଦେଖା ହେମା ଗୁଟେ ଆଉ ନେକ୍ସଟ ଭିଡ଼ିଓରେ। Bye guys.